ଆଜ୍ଞାମାନେ, ଆମେ ଗୁଟେ ଭିଡିଓ ବନେଇଛେଁ, ଯେନ୍ଟା କି ରେଖା ଯଦି ଡରୁଛେ, ଘରୁ ପଲେଇ ଯାଇଛେ, ତାକେ ଡର୍ ଲାଗୁଛେ ଯଦି ଘରକେ ଆସବାର୍ ଲାଗି ବୋଇଲେ ଆପଣମାନେ ଟିକେ ସାହାଯ୍ୟ କରୁନ୍, ଇ ଭିଡିଓଟା ତାର୍ ନିକେ ସେୟାର କରୁନ୍, ଆର୍ ଆପଣମାନେ ତାକେ ଟିକେ କହୁନ୍ ଯେ ସେ ଯଦି ଡରୁଛେ, ଯଦି ପିଟବା ମରା କରବା କି କାଣା କରବା, ଗାଲି ଗୁଲଜ କରବେ, ମୁଇଁ ଗାଲି ଗୁଲଜ ବିଲକୁଲ ନି କରେ, ପିଟା ମରା ବି ନି କରୁ। ସେ କାହିଁ ଯାଇଛେ, କାଣା କରୁଛେ, କାଣା କରଲା, କେନ୍ତା ଗଲା ବି ନି ପଚାରୁ ଆଜ୍ଞା। ଟିକେ ଭିଡିଓକେ ସେୟାର କରୁନ୍। ଆଉ ସେ ତାକେ କହୁନ୍ ଯେ ସେ ଫିରି ଆସୁ। ଆମେ ବହୁତ ପରେଶାନ ଅଛୁ, କେନ୍ କେନ୍ ଜାଗା ଦି ଖୁଜମୁ କହୁନ୍। ଆପଣମାନେ ଟିକେ ସାହାଯ୍ୟ କରୁନ୍ ଆଜ୍ଞା, ଇ ଭିଡିଓକେ ଯେତେ ପାରବେ ଏତ୍କି ସେୟାର କରୁନ୍। ଆଉ ରେଖା, ତତେ ବି କହି ଦଉଛୁଁ, କେନ ଅଛୁ ଯେ ବତା, ଆମେ ପରେଶାନ ହେଇଗଲୁନ, ଆମେ ପରେଶାନ ହେଇଗଲୁ ତତେ ଖୁଜି ଖୁଜି। ତୋର ଘରକେ ତୁଇ ଫିରି ଆ, ଆରାମ ସେ ଫିରି ଆ, ଫିରି ଆ, ତତେ କିଛି ନି ପଚରଉଁ। ମାମୁଁ ଘର ଯାଇଥିଲୁ ବୋଲି ବେଲେ କହେମୁ, ଆଉ ଫିରି ଆ, ଫିରି ଆ। ଆମେ ତତେ ଖୁଜି ଖୁଜି ପାଗଲ ହେଇଗଲୁନ। ତତେ କିଛି ଗାଲ ଗୁଲା କିଛି ନି ଲାଗୁ, ତୋର ଖାଲି ଫୋନକେ ତୁଇ ରିସିଭ କର, ରିସିଭ କର ତୋର ଫୋନକେ ତୁଇ, ବୁଝଲୁ? ଅନ୍ କର, ଫୋନ କର ଆମକେ, ଅନ୍ କର ଫୋନକେ, ଆମକେ ଫୋନ କର, ଆମେ ଜାନମୁ କେନ ଅଛୁ, ଯିମୁ ତତେ ଆନି, କିଛି ଗାଲ ନି ଲାଗୁ ତତେ, କିଛି ଗାଲ ନି ଲାଗୁ। ବୋଲେ ତୋର ଘରକେ ତୁଇ ଫିରି ଆ, ଯେନ୍ତା ହେଲେ ବି। ମୁଇଁ ରହୁଛେଁ। ଆଜ୍ଞାମାନେ, ଇ ଭିଡିଓକେ ଏତ୍କି ସେୟାର କରୁନ୍ ଯେ ତାର୍ ନିକେ ପଲେଇ ଯାଉ ଭିଡିଓଟା। ସେ ଦେଖୁ ଆଉ ଆମକେ ଫୋନ କରୁ, ଯଦି ଡରୁଛେ ଆମର ଫୋନକେ ଗାଲ ଲାଗବେ କହିକରି। ଆଜ୍ଞାମାନେ, ଆପଣମାନେ ଦୟା କରି ଭିଡିଓକେ ଟିକେ ସେୟାର କରୁନ୍, ତାର୍ ନିକେ ପହଞ୍ଚୁ ଭିଡିଓ ଟିକେ।